ରେଜିଷ୍ଟ୍ରେସନ ଉପରେ ଯେତେ ବି ଖର୍ଚ୍ଚା ହେଇଛେ, ମୁଇଁ ସଂଘ ତରଫରୁ କିଛି ମତେ ଯେତେ ଖର୍ଚ୍ଚା ହେଇଛେ, ମୁଇଁ ନେବାର୍ ଲାଗି ନାଇଁ ଚାହେଁବାର୍, ଆର୍ ମୁଇଁ ବି ନିଏ। ବାକି ରାସ ଆଖଣ୍ଡଳମଣି କହିଥିଲେ ଯେ ମୁଇଁ ମୋର୍ ତରଫରୁ ମୁଇଁ ଟଙ୍କା 5000 ରେଜିଷ୍ଟ୍ରେସନ ହେଇସାରିଲା ମୁଇଁ ଦେମି କହିଥିଲେ, ଆର୍ ସେ ମତେ ଟଙ୍କା 5000 ବି ଦେଇଛନ୍। ରାସ 5000 ଦେଲା ପରେ ବାକି ଯେତେ ବି ଖର୍ଚ୍ଚା ହେଇଛେ, ସେଟା ମୁଇଁ ମୋର୍ ତରଫରୁ ମୁଇଁ ଦେବି। ଆର୍ ବାକି ଗୋଟେ ରହିଲା ଯେ ରେଜିଷ୍ଟ୍ରେସନ ନମ୍ବର ଆନଲା ଦିନ ଆମର୍ ଗୁଟେ ରେଡ୍ କ୍ରସ୍ ବୋଲିକି ଗୁଟେ ଜିନିଷ୍ ଅଛେ, ସେ ଗଭର୍ନମେଣ୍ଟକେ ଦେବାକେ ପଡୁଛେ। ସେଟା 5000 ଟଙ୍କା ସେ ରେଡ୍ କ୍ରସ୍ କାଢ଼ଲେ ତେଣୁ ଡାଇରେକ୍ଟ କରିଦେବି। ତାପରେ ମୁଇଁ ଭିଡ଼ିଓ କଲିଂ ବି କରିଦେଲି, ଲାଷ୍ଟ ବି କରିଦେଲି, ଆଜ୍ଞା ବି କରିଦେଲି ଲାଗଲା। ତାଙ୍କର କଥାବାର୍ତ୍ତା ହେଲି, 5000 ଟଙ୍କା ଖାଲି ଦିଆହେଇଛେ, 5000 ଟଙ୍କା ଖାଲି ମତେ ଦେବାକେ ପଡ଼ବା। ହଁ। ଆଉ ଆଗର ମିଟିଂ ମାନେ ବି କୁହାହେଇଥିଲା ଯେ ବଢ଼ା ଦୁଃଖ ଲାଗୁଛେ ଦେଖୁନ୍, ଅର୍ଥ ଲାଗି ଏକା ସବୁ ଜିନିଷ୍ ହେ। ଆପଣମାନେ ବି ଆପଣଙ୍କର ପେଟ୍ ଲାଗି ବି ଗୁଟେ ଗୁଟେ ହଜାର ବଢ଼େଇଛନ୍। କେନ୍ଥି ଲାଗି? ହେ ପଇସା ଲାଗି। ଇ ସମୟ ବି ପଇସା ନି ହେଲେ ଚଲବା କେଁ? କିନ୍ତୁ 2022ରୁ ମିଟିଂ କରାହେଲା ନ, ଆଜ୍ ତକ୍ 1000 ଟଙ୍କା ଲେଖାଁ କୁହାହେଇଥିଲା ଯେ, ମାତ୍ର 13 ଜଣ ଲେଖା ପଇସା ନେଇଛନ୍ ସେ 1000 ଲେଖା। ରାଜ ମେଲୋଡି ଚାଟିପଦର ଗୁରବେଲା 1000 ଦେଇଛନ୍। ରାଜ ମେଲୋଡି ମଣ୍ଡଳ ବେଲପଡ଼ା, ରାମେଶ୍ୱର ମ୍ୟୁଜିକାଲ ମେଲୋଡି ବୋଲବୋର୍ଡ, କ୍ରିଶ ମେଲୋଡି କୁଟୁମଲା, ଶିବାନୀ ମ୍ୟୁଜିକାଲ ରଫାଖାଲ, କଲିନ କୁନ୍ଦୁରୀ କୁଦାସିଙ୍ଗା, ଲକ୍ଷ୍ମୀକାନ୍ତ ରଣା ରେହେମାଲ, ମୁନୁ ଧାକର ଡାହିମାଲ, କୁଲେବନା ବଜାର ମ୍ୟୁଜିକାଲ କ୍ଷେତ୍ର, ଲୋକେଶ ଟିକାପଡ଼ା, ଶ୍ରୀରଙ୍ଗସରା କୁସଙ୍ଗ, ବିକ୍ରମ ବଡ଼ କୁସଙ୍ଗ, ଜୟ ସିଙ୍ଗର ପାଟ ଦୋଦଲି ବଡ଼ଲା। ଇ ଏତ୍କି ଆଜ୍ଞା ଟଙ୍କା 1000 ଲେଖାଁ ଦେଇଛନ୍। ବାକି ଆମେ ସଂଘରେ ସିଦ୍ଧାନ୍ତ ହେଇଥିଲା, ଡିସିଜନ ହେଇଥିଲା ଯେ କମିଟିକେ ଟଙ୍କା 1000 ଲେଖାଁ ଦେମା ବୋଲିକି, ଫୋନ୍ ପେ ମାନେ ବି କର୍ମା ବୋଲିକି କୁହାହେଇଥିଲା। କିନ୍ତୁ ଆଜ୍ ତକ୍ 2022ରୁ 2024 ହେଲାନ, କୌଣସି ଆଜ୍ଞା ନି ଦେବାର୍। ଆମେ ମାନେ ଇଟା ଗୁଟେ ସଂଘ କର୍ମା, କର୍ମା ବୋଲିକି କର୍ମା, ଆଜି ପଇସା ନି ଦେଲେ, ଆର୍ଥିକ ନି ଦେଲେ, କେନ୍ ଆଡ଼େ ସଂଘଟା ହେବା ମତେ କହୁନ୍ ତ। ହେଁ? ବିକ୍ରମ ଆଜ୍ଞା, ଆପଣ ଚୁପ୍ କରିଛନ୍ ପୁରା ଯେ ଆମେ ଯେତେ ଦିନ ବି ଯେତେ ବର୍ଷ ହେଲା ଇ ସଂଘ ଲାଗି କାହିଁ କୁଟୁମଟୋଲା, କାହିଁ ଗାଁ, କାହିଁ ସେ ଜିଲ୍ଲାଗଡ଼, କାହିଁ ବମ୍ବେ କରୁ, ନଦୀ ନଦୀ ହଇରାଣ ହେଇଛା ସମସ୍ତେ। ଯେବେ ଆମେ ଥିଲା, ଏ ଆଜ୍ଞା, ବାବୁ ଆଜ୍ଞା, କେତେ ଲୋକ ଆଜ୍ଞା? ଏନେ ମେରା ଆଜ୍ଞା ଯାଇଛନ୍ ଭଲ୍ କଥା, ମିଟିଂକେ ସବୁ ଆଟେଣ୍ଡ କରିଛନ୍ ଭଲ୍ କଥା, ନାଇଁ କରି ବି ଭଲ୍ କଥା। ଲେକିନ୍ ବହୁତ ଚେଷ୍ଟା କରାହେଇଛେ, ବହୁତ ଟାଇମ୍ କରାହେଇଛେ, ବହୁତ ଟାଇମ୍ କରାହେଇଛେ। ଏଟା ମୁଇଁ କିଏ ଖରାପ ନି ଭାବବେ ଆଜ୍ଞା, କଥାଟେ କହେମି। କିଏ ମନା ନି ଭାବବେ କେବେ ବି ସେ ଆଜ୍ଞା କହିଥିଲେ ବୋଲି, କି କହିଲେ ବୋଲି ବି। ଯେ ଆମେ 5 ବର୍ଷ ହେଲା, ଗୋଟେ ଜିନିଷ 5 ବର୍ଷ ହେଲା ସଂଗଠନ କରାହେଇଛେ। ଆମେ 5 ବର୍ଷ ଯେ ବର୍ଷର ଦୁଇଟା ମିଟିଂ କରାହେଇଛେ। 5 ବର୍ଷ ଯଦି ଜଣେ ହଲ୍ଦିରୁ ଆସଲା, ହଲ୍ଦିରୁ ଆସଲେ କେତେ ଟଙ୍କା ଦେଇ ପଡୁଛେ? 500 ଟଙ୍କା ଦେଇ ପଡୁଛେ। ଅନ୍ୟାନ୍ୟ ଖର୍ଚ୍ଚ ହିଁ 1000 ହଉଛି। ସେ ଯଦି 5 ବର୍ଷ 10 ଥର ମିଟିଂ ହେଲା, କେତେ ଟଙ୍କା ଖର୍ଚ୍ଚ ହେଲା ଆଜ୍ଞା? ଆର୍ ସେ ଚାନ୍ଦା 1000 ଟଙ୍କା ହଉଛେ। ଆର୍ ବର୍ତ୍ତମାନ ଯେ ମୁଇଁ କହୁଛେ ଏଇଟା ଶୁଣୁ, ବର୍ତ୍ତମାନ ଯେ ମିଶବା ଜଣେ ଏଛେନ୍ ଯେ ମିଶବା, ସେଟା କେନ୍ତା କର୍ମା? ସେ ଆମକୁ 1000 ଦେବା କି ପ୍ଲସ୍ ଅନ୍ୟ ଖର୍ଚ୍ଚ ମାନେ ବି ଆମେ ଯେନ୍ ଏତେ କରିଛାଁ, କି ସେଟା ମାଫ ଲାଗି ତାର୍ ଲାଗି। ମୁଇଁ କହବାରଟା, ତାର ମାଫ କରବେ ତ ଆପଣ ସମସ୍ତେ କରୁଛନ୍ ଏଇଟା। ଆପଣ ଚିନ୍ତା କରୁନ୍, ସମସ୍ତେ ଚିନ୍ତା କରୁନ୍।